ଜୟ ମା ସମଲେଇ। ସମସ୍ତଙ୍କେ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ସମଲେଇ ଟେକ୍ନିକାଲକେ ସ୍ୱାଗତ। ଆପଣମାନେ ଜାନିଛନ୍, ବିଗତ ବହୁତ ଦିନ ଧରିକିରି ଆମେ ଭଲ୍ ଭଲ୍ ଯେନ୍ ଟ୍ରେଣ୍ଡ ବି ଆମର ଚାଲୁଥିଲା ଆଖେ ପାଖେ ଆମର ସବୁଆଡ଼େ, ସେଟାକେ ଆମେ ୟୁଟ୍ୟୁବରେ ଛାଡ଼ି ପାରୁଥିଲା। ତ ୟୁଟ୍ୟୁବର ଆଲଗୋରିଦମ୍ ଦିନୁ ଦିନକେ ଚେଞ୍ଜ ହେଇତେ ଯାଉଛେ, ଆଉ ବହୁତ ଗୁଡ଼ାଏ ପରିବର୍ତ୍ତନ ଇ ଭିତରେ ହେଇଗଲାନ। ତ ଦର୍ଶକ ବନ୍ଧୁ, ଏଖେନ୍ କାଁ ହେବା କି ଯେନ୍ ମାନେ ବି ନୂଆ ୟୁଟ୍ୟୁବର, ନୂଆ ୟୁଟ୍ୟୁବରେ ଆସବାର୍ ଲାଗି ଚାହୁଁଛନ୍, ସେମାନକେ ବହୁତ ଗୁଡ଼ାଏ ଚିନ୍ତା କରିକିରି ଆସଲା ହେବା। ଯେନ୍ତାକି ପହେଲେ ଯେ କେହି ବି ଭିଡ଼ିଓ କରୁଥିଲେ ତ କିଛିଟା ବି ଛାଡ଼ି ଦଉଥିଲେ, ଚଲି ଯାଉଥିଲା, ମନିଟାଇଜେସନ୍ ଏନାବୁଲ୍ ହେଇକିରି ସେଥିରୁ ପଇସା ବି ପାଇ ଯାଉଥିଲେ। ଏବେ କିନ୍ତୁ ଆଉ ସେ ବ୍ୟବସ୍ଥା ନାଇନ। ସେ ତାର୍ ଲାଗି ହେଲେ ବହୁତ ଗୁଡ଼ାଏ ଜିନିଷକେ ଆମକେ ଦେଖି ଦେଖିକିରି ଚଲିଲା ହେବା। ଯେନ୍ତାକି ଆପଣମାନେ ଦେଖୁନ୍, ଆମର୍ ପଶ୍ଚିମ ଅଞ୍ଚଳରେ ବହୁତ ଗୁଡ଼ାଏ କୀର୍ତ୍ତନ ଚ୍ୟାନେଲ୍ ଅଛେ, ଅତି ସୁନ୍ଦର ଭାବରେ କୀର୍ତ୍ତନ ମାନେ କେନ୍ତା ଆମର୍ ଗାଁ ଗାଁ ମାନକେ ହେସି ସେଟା ସେମାନେ ଦେଖାସନ୍, ଭାଗବତ ଦେଖଉଛନ୍, ଦାସକାଠିଆ, ଅନ୍ୟାନ୍ୟ ନାଚ ପାଲା ସବୁ ଦେଖଉଛନ୍। ତାର୍ ସଙ୍ଗେ ସଙ୍ଗେ ନିଜର ଚେହେରା ନି ଦେଖେଇକିରି ବହୁତ ଗୁଡ଼ାଏ ଏଜୁକେସନ୍ ଚ୍ୟାନେଲ୍ ବି ଅଛେ, ନିଜର ଚେହେରାକେ ନି ଦେଖା, ପ୍ଲସ୍ ସେମାନେ ପଢ଼ାସନ୍ ଛୁଆମାନକେ। ୟୁଟ୍ୟୁବ୍ ମାଧ୍ୟମରେ ଭଲ୍ ଶିକ୍ଷାର ପ୍ରଚାର ପ୍ରସାର ହେଇପାରୁଥିଲା। କିନ୍ତୁ ଦର୍ଶକ ବନ୍ଧୁ, ଏଇଟା ବହୁତ ଦୁଃଖର କଥା ଯେ ସେ ଭଳିଆ ଚ୍ୟାନେଲ୍ ଆଉ ନି ଚଲେ। ଏଖେନ୍ ୟୁଟ୍ୟୁବ୍ ଆଲଗୋରିଦମ୍ କହୁଛେ ଯେ, ଯେ କ୍ରିଏଟର ଆଏ, ଯେ ଭିଡ଼ିଓ ବନଉଛେ, ଯେ ହୋଷ୍ଟ ଆଏ, ତାହାର ପରିଶ୍ରମ ଦରକାର ଆଏ ସେ ଭିଡ଼ିଓରେ। ଯେନ୍ କଣ୍ଟେଣ୍ଟରେ ବି ଆପଣ କରବେ, ସେଥିରେ ଆପଣଙ୍କର ଫଟୋ, ଭିଡ଼ିଓ ଆଉ କଥାବାର୍ତ୍ତା, ଭଏସ ଓଭର ସବୁ ଆସୁଥିବାର କଥା। ତାହେଲେ ଯାଇକିରି ମନିଟାଇଜ ହେବା, ତାହେଲେ ଯାଇକିରି ସେ ୱାଚ୍ ଆୱାର ଆପଣଙ୍କର କାଉଣ୍ଟରେ ଆସବା ମନିଟାଇଜେବଲ ବେଲେ। ଆଉ ଯେତେବେଲେ ଆପଣଙ୍କର ଆଡସେନ୍ସ ଏନାବୁଲ୍ ହେଇଯିବା, ସେତେବେଲେ ଆପଣଙ୍କର ଯେନ୍ ପଇସା ପାଇବେ, ପଇସା ଆର୍ନ କରବେ, ସେଥିରେ ବି ଆପଣଙ୍କର ଚେହେରା ଆସୁଥିବାର କଥା। ତାହେଲେ ଯାଇକିରି ଆପଣମାନେ କରିପାରବେ। ଯେନ୍ଟାକି ଯଦି ଆପଣମାନେ ଚିନ୍ତା କରୁଛନ୍ ଯେ ଆଗାମୀ ଦିନରେ ଗୋଟେ ଭଲ୍ ୟୁଟ୍ୟୁବ୍ ଚ୍ୟାନେଲ୍ କରବାର୍ ଲାଗି, ତ ନିଶ୍ଚିତ ଭାବେ ଇ ଭଳିଆ କଣ୍ଟେଣ୍ଟ କେବେ ବି କରବାର୍ ଲାଗି ଚିନ୍ତା ନି କରୁନ୍। ଭଲ୍ ନିଚ୍ ଗୁଟେ, ଯେନ୍ଟାକି ଯେନ୍ କଣ୍ଟେଣ୍ଟକେ ନେଇକିରି ଆପଣ ବଢ଼ିଆ କରି ପ୍ରଦର୍ଶନ କରିପାରବେ, ଭଲ୍ ବତେଇ ପାରବେ, ଦୁଇ ପଦ୍ ଆପଣଙ୍କର ଦର୍ଶକ ବନ୍ଧୁମାନକେ ଶୁନେଇ ପାରବେ, ସେ ଭଳିଆ ଗୁଟେ ନିଚ୍ଟେ ସିଲେକ୍ଟ କରିକିରି ଚ୍ୟାନେଲ୍ ବଢ଼େଇକିରି ଆଗକେ ଯାଉନ୍। ତ ଆଜିର୍ ଲାଗି ଦର୍ଶକ ବନ୍ଧୁ ଇଠାନେ ବିରାମ ଦେମା ଆଜିକାର କାର୍ଯ୍ୟକ୍ରମକେ। ଫେର୍ ଗୁଟେ ଦମଦାର ଟପିକକେ ନେଇକିରି ଆପଣମାନଙ୍କ ସାମ୍ନାକେ ଆସମୁ ନିଶ୍ଚିତ ଭାବରେ। ଆଜି ଇଠାନେ ବିରାମ ଦେମା। ଜୟ ମା ସମଲେଇ, ନମସ୍କାର, ଜୁହାର।